ହାଇ ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କେ, ହାପି ରଥଯାତ୍ରା। ତ ରଥଯାତ୍ରା ତ ସବୁ ଗାଁନ ହଉଥିବା, ଆପଣମାନେ ବି ଜାଣିଥିବେ ଯେନ୍ତା କି। ତ ଆମର୍ ଗାଁନ ବି ଇଟା ବୋଲେ ଇ ବର୍ଷ ଫାଷ୍ଟ କରି ହେଇଛେ ରିଞ୍ଜାନ। ତ ଛୋଟ ଛୋଟ ରଥ ମାନେ ବନେଇଥିଲେ, ଯାହାକି ସେ ପଡ଼ାନ ହଉଥିଲା। ବାକି ଏକଲା ଲୋକେ ଯେଇ ନି ହେବା। ଇଆଡ଼େ ମୋର୍ ହଜବେଣ୍ଡ ଯାଇଥିଲେ ବମକକେ ଦେଖି, ଇଆଡ଼େ ଛୁଆ ଯାଇଥିଲା କଲାମୁଡ଼ା ଆମ ଘରକେ, ଯେହେତୁ ତାର୍ ମାମା ନେଇଥିଲେ। ତ ସବୁ ଲୋକ୍ ଯାତ୍ରା କଲା ବେଲକେ ମୁଇଁ ଏକା ଘରେ ଏକଲା ରହିଲି, ନି ଯିପାରନି, ଫିର୍ ବର୍ଷା ମାନେ। ତ ସେଥିର୍ ଲାଗି ମନ୍ ଦୁଃଖ ଟିକେ ଲାଗ୍ଲା, ରଥଯାତ୍ରା ଇ ବର୍ଷ ଦେଖିନି। ଆର ବର୍ଷ ଯେନ୍ତା ଯାଇଥିନୁ, ଛୁଆ ଛୋଟ୍ ଥିଲା ଯେହେତୁ ରଥ ଛିଁ ଯାଇଥିନୁ ଆମେ। ତ ଇ ବର୍ଷ ନାଇଁ ଯାଇଥିନୁ, ଛୁଆକେ ପଠେଇଦେନି। ତ ସେଥିର୍ ଲାଗି କିନି ଘରେ ହିଁ ରହିନି, ହେନ୍ତା ତ କିଛି ବି ନି କରିଥି। ତ ସତ୍ କଥା ହେଲା, ଛୁଆ ଯେହେତୁ ରଜ ଯାଇଥିଲା, ମାନେ ତାର୍ ମାମା ଘରେ ବହୁତ କିଛି ଘିନିଥିଲେ, ଯେନ୍ତା କି ଖେଲଣା ମାନେ ଘିନିଥିଲେ, ଆର୍ ବହୁତ କିଛି ଘିନିଥିଲେ। ତ ମୁଇଁ ଚାଲ ଦେଖେଇ ଦେଉଛି ଆପଣମାନଙ୍କୁ ଫାଷ୍ଟ। ତ ଇଟା ସବୁ ସେ ଖେଲଣା ମାନେ, ଯେନ୍ତା କି ଇଟା ଗୁଟେ କୁକୁର ଆନିଛନ୍, ମୁଡ୍ ହଲୁଛେ। ତାପରେ ଇଟା ହଉଛେ ଗାଡ଼ି ଗୁଟେ ଆନିଛନ୍ ତାର୍ ମାମା ମାନେ। ଆରୁ ଇଟା ହଉଛେ ଫୋନ୍, ଯେହେତୁ ଆପଣମାନେ ଦେଖିଥିବେ। ଆର୍ ଇଟା ଗୁଟେ ଡବା ଆନିଛନ୍, ଇଟା ଘର୍ ତାର୍ ମାମା ମାନେ ଆନିଛନ୍, ଇଟା ବି ତାର୍ ମାମା ଗୁଟେ ଘିନିଦେଇଛେ। ଏଇଟା ତାର୍ ମାମା ଘର ଛତା ଗୁଟେ ତାରଟା, ମତେ ବହୁତ ଭଲ୍ ଲାଗଲା ଛତା ଦେଖିକିନା। ତ ଆପଣମାନକେ କେନ୍ତା କି କହେବ, ଇଟା ତ ଡଗି ଦେଖି ମତେ ହଉଛେ। ଆରୁ ଯେହେତୁ ଏଇଠି ଫୋନ୍କେ ଦେଖିଲେ ବି ମତେ କିନି ମୋର୍ ଛୋଟ୍ ବେଲର୍ଟା ମନେ ପଡ଼ଲା, ଯେନ୍ତା କି ଆମେ ବି ଛୋଟ୍ ବେଲେ ଏଇ ଫୋନ୍ ଘିନିଛୁଁ। ସତ୍ କଥା ହେଲା। ହ୍ୟାଲୋ, ହ୍ୟାଲୋ, ଏନ୍ତା ବି କଥା ହେଇଛୁ। ଇ ଆବାଜ ବି। କିନ୍ତୁ ବେଶୀ ଦିନ ନାଇଁ ଯାଏ। ତ ଏଇଟା ବହୁତ ଭଲ୍ ଲାଗ୍ସି, ଯେହେତୁ ଛୋଟ୍ ବେଲେ ଖେଲୁଥିଲୁ। ଏବେ ଆର୍ ଇଚ୍ଛା ନାଇଁ ନା ହେନ୍ତା କିଛି। ବ୍ୟାଟେରୀଟା 2-4 ଦିନ ଯିବା, ବେଶୀ ନାଇଁ ଯାଏ ଯଦି ଚିପୁଥିଲେ ନ। ତ ଏଇଟା ତାର୍ ମାମା ଘର ସବୁ ଘିନିଛନ୍ ଖେଲଣା ମାନେ। ମତେ ଫୋନ୍ ଗୁଟେ ଭଲ୍ ଲାଗଲା। ଏଇଟା ଗୁଟେ ବି ତାର୍ ମାମା ଗୁଟେ ଘିନିଛନ୍ ଖୁସି। ଆବାଜ ବି ଭଲ୍ ଅଛେ। ନେକ୍ସଟ ଗଲା ଯେ ଏଇଟା ଗୁଟେ ତାର୍ ମାମା। ମାନେ ଇ ବମନ ଯେନ୍ ହେସି ରଥଯାତ୍ରା ଯାଇଥିଲେ, ତ ଏଇଟା ସେ ଡଗି କାଲି ଗଲା ଯେ ଦେଖି ଦେଖି। ଏଇଟା ବେଲୁନ୍, ଯାର କି ହାଲତ ବି ଖରାପ ହେଇଗଲାନ, 2 ଦିନ, ଦିନେ ହେଇଗଲା। ତ କାଲି ଆନା ହେଇଛେ, ତାର ହାଲତ ଖରାପ ହେଇଗଲାନ। ଏଇଟା ଘର ବନାବାର୍ ଲାଗି। ଆର୍ ଏଇଟା ଗୁଟେ ଗାଡ଼ି। ଆର୍ ବେସିକାଲି ମତେ ଏଇ ଛତା ଭଲ୍ ଲାଗ୍ଲା, ଯେହେତୁ ମୋ ଛୁଆ ଲାଗି ଆନିଦେଇଛନ୍ ଏଇ ଛତା, ମୁଇଁ ଆପଣମାନକେ ଦେଖେଇ ଦେଇଛେଁ। ଏଟା କଣ ଅଛି? ମତେ ବହୁତ ଭଲ୍ ଲାଗଲା ଛତା ବି। ଆର୍ ଖେଲଣା ମାନେ ଆନିଥିଲେ। ଫିର୍ ଗଲା ଯେ ମତେ ଖାଇବାକେ ଆନି ଦେଇଥିଲେ, ଯେନ୍ତା କି ଚାଟ୍, ବାଦାମ ଆନି ଦେଇଥିଲେ। ତ ସେଟା ବି ଖାଇନି। ତ କାଣା 2 ଦିନ ହେସି ତ ହେଥିର୍ ଲାଗି ରଥଯାତ୍ରା, ଯେନ୍ତା କି ବେଶୀ ଲୋକ୍ ନାଇଁ ହୁଅନ୍ ସେ ଯାତ୍ରା ଯାଏସନ୍ ସବୁ ଲୋକ୍, ତ ହେଥିର୍ ଲାଗି ବୋଲି ଫାର୍ଷ୍ଟ ଦିନେ କମ୍ ଯାଏସନ୍ ଆରୁ ଜଷ୍ଟ କମ୍ ଘିଚିଥିସନ୍, ଆର୍ ନେକ୍ସଟ ଦିନେ ସବୁ ଲୋକ୍ ଯାଏସନ୍ ଯାତ୍ରା ଦେଖି, ତ ହେଥିର୍ ଲାଗି ବେଶୀ ଘିଚସନ୍ ସେ ଦିନେ। ତ ହେଥିର୍ ଲାଗି ବୋଲି ନେକ୍ସଟ କରସନ୍ ସେଟା ନେକ୍ସଟ ଦିନେ। ତ ହେଥିର୍ ଲାଗି ବାକି ମୁଇଁ ତ ନାଇଁ ଯାଇ, ମୋର୍ ହଜବେଣ୍ଡ ଫାର୍ଷ୍ଟ ଦିନେ ଯାଇଥିଲେ, ସେକେଣ୍ଡ ଦିନେ ମୋର୍ ଭାଇ ଯାଇଥିଲା। ତ ତାକେ ବି ଫାର୍ଷ୍ଟ ଦିନେ ବି ଘିନି ଦେଇଥିଲେ, ସେକେଣ୍ଡ ଦିନେ ବି ଘିନିଦେଲେ। ତ ମତେ ତ ବହୁତ ଭଲ୍ ଲାଗଲା। ଆର୍ ସତ୍ କଥା କହେବ, ରଥଯାତ୍ରା କିଏ କିଏ ଦେଖି ଯାଇଥିଲା, କେନ୍ତା ଲାଗ୍ସି ଯେ, ମାନେ ବହୁତ ଗୁଟେ ଖୁସି ଲାଗ୍ସି ରଥର୍ ଲାଗି। ଆରୁ ଇଆଡ଼େ ତ ବର୍ଷା ହଉଛେ ନ, ସବୁ ଭିଜିଥିବେ ବସି ଯେ ରଥ ମାନେ ଦେଖି ଯାଇଥିବେ ମୋର୍ ମତେ। ରଥଯାତ୍ରା ବି ବର୍ଷକେ ଥରେ ବହୁତ ଭଲ୍ ଲାଗ୍ସି। ଆମେ ଯେତେବେଲକେ ମାନେ ଟୁକେଲ୍, ଯେତେବେଲେ ମୁଇଁ ମ୍ୟାରେଜ୍ ନାଇଁ କରିଥିଲି, ସେତେବେଲକେ ରଥଯାତ୍ରା ଆମେ ଦେଖିଛୁଁ, ଯେନେ ବି ଆମେ ସାଙ୍ଗମାନେ ଟୁକେଲ୍ ମାନେ ଯିଏ ବି ସାଙ୍ଗ ଦେଖିଛୁଁ ଯେ ସେଟା ଚାଲି ଚାଲି ଯାଉଁ, ଆମର୍ ଘରୁ ଏକା ସବୁ ଲୋକ୍ ଚାଲି ଚାଲି ଯାଉଁ। ଆରୁ କେନ୍ ବର୍ଷ ବର୍ଷା ନ ଭିଜୁଁ, କେନ୍ ବର୍ଷ ନାଇଁ। ତ ସେଥିର୍ ଲାଗି ସେ ଗୁଟେ କାନ୍ଦଲାନ ମୋର୍ ଛୁଆ। କାଁ ହେଲା ଯେ? କାଁ ହେଲା ମା? ସେ ଖେଲଣା 1 ସେକେଣ୍ଡ ନାଇଁ ଲାଗୁଛେ, ତାକେ ଗୁଣଗୁଟି ଯେତେ ଘିନି ଦେଲେ ବି ହିସାବ୍ ନାଇଁ, ସେ ଗୁଣଗୁଟି ହିଁ କରୁଛେ। ତ ତାର୍ ଖେଲ ସେ। ତ କେନ୍ତା ରଥଯାତ୍ରା ଲାଗଲା ଯେ କହେବ, ଆରୁ କିଏ କିଏ ରଥଯାତ୍ରା ଦେଖିଥିଲ ଯେ। ତ ରହିଲି, ବାଏ।